ଆଜ୍ ହଉଛେ ନେତାମାନଙ୍କର ଭାଗ୍ୟ ପରୀକ୍ଷା। ଫେନ୍ ଥରେ 5 ବଛର ଲାଗି ସରକାର ବାଛବେ ଜନତା। କାହାକେ ପିନ୍ଧାବେ ବିଜୟର ମୁକୁଟ, ଆସୁନ୍ ଶୁନମା ସାଧାରଣ ଜନତାଙ୍କରନୁ। ଏଥର ସରକାର ଚେଞ୍ଜ କରବାର ଅଛେ। ପଦମପୁର ଜିନ୍ଦାବାଦ। ଆମେ ପଦମପୁରକେ ଭୋଟ ଦେଇକରି ଏଥର ନୂଆ ସରକାର ଗଠନ କରବାର ଅଛେ। ଆର୍ ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ଯେନ୍ ଅଛନ୍, ତାକର୍ କଥା କମ୍, କାମ୍ ବେଶୀ। ଆର୍ ଇନ କିଛି ମୋଦି ଫୋଦି କାହାରି ଲେହେର୍ ନାଇନ, ସବୁ ଡବଲ ଶଙ୍ଖ, ଫୁଲ୍ ଶଙ୍ଖରେ ଚାଲିଛେ। ଆମର୍ ଇନ 200% ପଦ୍ମ ଫୁଲ୍ ଏକା ଆସ୍ବା। ବିଜେଡି ସରକାର କେଭେ ନାହିଁ ଏକା ନାଇନ। କାଁ ହେଲା ବେଲେ 24 ବରଷ ହେଲାନ ଶାସନ କରିଛେ, ଆମେ ଦାଦନ ଖଟି ଯାଉଛୁଁ। 24 ବରଷ ହେଲାନ ଆମର୍ ଚାଷୀମାନଙ୍କର କିଛି ଲାଭ ହିଁ ଏକା ନି ମିଲବାର୍। ବହୁତ ପରିମାଣରେ ଆମର୍ ଲୋଇସିଙ୍ଗା ନିର୍ବାଚନୀ ମଣ୍ଡଳୀରେ ଆମର ବିଜେପି ସରକାର ଗଢ଼ବାର ଅଛେ। ଜୟ ବିଜେପି। ଆମେ ତ ଚାହୁଁଛୁ ବିଜେପି ସରକାର ଆସୁ। ବହୁତ ହେଇଗଲା, 25 ବର୍ଷ ଶାସନ କଲ, କାଣା କଲ ଓଡ଼ିଶାରେ? ପାଣି ନାଇଁ, ଦାଦନ ସମସ୍ୟା, କଣ୍ଟାବାଞ୍ଜିରେ ଉଠୁଛ, ହେଁ? କଣ୍ଟାବାଞ୍ଜିରେ ଟୋଟାଲି ହାଇଏଷ୍ଟ ଦାଦନ। ତମେ ହିଞ୍ଜିଳିରେ ଉଠୁଛ, ହିଞ୍ଜିଳିରେ ଦାଦନ। ଆର୍ ତମେ ଡିଣ୍ଡିମ ପିଟୁଛ ଓଡ଼ିଶାରେ ଆସିକରି ଯେ ଆମେ ଓଡ଼ିଶାକେ ନମ୍ବର ୱାନ୍। ନମ୍ବର ୱାନ୍ କେନ୍ ଆଡ଼ୁ କଲ? ନାଇଁ, ନାଇଁ, ମୋଦିର ପ୍ରଭାବ ଇନ କିଛି ନାଇଁ ପଡ଼େ। ଆମର ଇନ ସ୍ଥାନୀୟ ଲୋକ୍ ଦେଖିକରି ଦିଆ ହଉଛେ। ବିଜେଡି ଆସ୍ବା, ଚୂଡ଼ା ଶଙ୍ଖ। ପୁରା ଫୁଲ୍‌କେ ସବୁ ଦଉଛୁଁ। ଆମକୁ ଧାନ୍ କୁଇଣ୍ଟାଲ 3100 ବନାବା, 3000 ଟଙ୍କା ଭତ୍ତା ଦେମି ବୋଲିଛେ, ପୁରା ଡିକ୍ଲେୟାର କରିଛେ। ଓଡ଼ିଶାକେ ବିକାଶ କରବାର୍ ଲାଗି ଆମେ ବିଜେପି ସରକାରକେ ଭୋଟ ଦେଇକରି ପୁରା ବହୁତ ବିପୁଳ ମାତ୍ରାରେ ଜିତେଇକରି ପୁରା ନିର୍ବାଚନରେ ସରକାର କରମୁ। ଇଟା ହେଲା ଆମର ଚାଷୀ ଭାଇମାନଙ୍କର ଦାବି ଆଏ। ଜୟ ବିଜେପି।